ହ୍ୟାଲୋ ଫ୍ରେଣ୍ଡସ୍, ସୁଭାଷିନୀ ବ୍ଲଗ୍ ସ୍ୱାଗତ। ତ ଦେଖୁନ୍, ଇଟା ହଉଛେ ଗୁରୁବାର ଦିନର ଭିଡିଓ। ତାପରେ ମୁଇଁ ରାନ୍ଧଲି, ଇଟା କୁଲୁଦା ରାନ୍ଧଲି, ତାପରେ ଉଇଲ୍ ଶାଗ୍ ରାନ୍ଧଲି। ଆଉ ଇଟା କୁନ୍ଦ୍ରୁ କାଟୁଛେଁ, କୁନ୍ଦ୍ରୁ ଭାଜ୍ମି ବୋଲି। ତ ଆମର୍ ସେ ସାନ୍ ନିନିକେ ନା କୁନ୍ଦ୍ରୁ ଭଜା ବହୁତ୍ ପସନ୍ଦ, ତାକେ ଏଇଟା ଭଲ୍ ଲାଗ୍ସି। ବେଲେ ଇଟା କୁନ୍ଦ୍ରୁ ଭାଜ୍ମି। କୁନ୍ଦ୍ରୁ ଭଜାରେ ହେନ୍ତେ କିଛି ନାଇଁ, ମିର୍ଚା ଆଉ ମସଲା ଗୁଣ୍ଡ ଟିକେ ଦେଇକରି ଭାଜ୍ମି। ତ ମୁଇଁ ସବୁ ସାଇଲିନ। ଆଏଜ୍ ଗୁରୁବାର ଦିନେ ଫେର୍ ଏନ୍ତା ଖରା କଲା, ଯେନ୍ 2 ଦିନ୍ ବର୍ଷା ହେଲା ନାଇଁ କେଁ, ଭଲ୍ ନାଇଁ ଲାଗୁଥାଇ। ତ ଏଛେନ୍ ଟିକେ ଟିକେ ଖରା କରୁଛେ, ଭଲ୍ ଲାଗୁଛେ। ତ ହେଲେ ବି ମୁଇଁ ସବୁବେଲେ ଶାଲ୍ ଉଡ଼ିଥିସି, କେନ୍ତା ଆମର୍ ଘରକେ ଟିକେ ଖରା ନାଇଁ ପାଏ କିନି, ବେଲେ ଥଣ୍ଡା ଥଣ୍ଡା ସବୁବେଲେ ଲାଗୁଥିସି, ମୁଇଁ ତ ଖରାରେ ନାଇଁ ବସେଁ। ତ କୁନ୍ଦ୍ରୁ କୁନ୍ଦ୍ରା କହେସି। ତ ମୋର୍ ରନ୍ଧାବଢ଼ା ତ ସରିଗଲା। ତାପରେ ରାନ୍ଧି ବାଢ଼ି ସାଇଲି, ତାପରେ ଟିକେ ଆମର୍ ଇ ରନ୍ଧା ଘର୍ ଟିକେ ମୁଇଁ ସଫାସଫି କରିଦଉଛେଁ। ଆଉ ରାନ୍ଧି ରୁନ୍ଧା ସାଇଲେ କିନି ଗ୍ୟାସ୍, ତାର୍ ସ୍ଲାବ୍ ସବୁ ପୁଛାପୁଛି କରିଦେଲେ ଟିକେ ସଫା ସଫା ଲାଗ୍ସି। ତ ଏଇଟା ମୁଇଁ ପୁଛାପୁଛି ଟିକେ କରିଦେସି କହେଲି, ଆଉ ଏଇଟା କରିଦଉଛେଁ ସବୁଆଡ଼େ। ଆଉ ମୁଇଁ ସବୁଆଡ଼େ ଟିକେ ପୁଛିଦେସି, ଗ୍ୟାସ୍ ଚୁଲ୍ହା, ପ୍ଲେଟ୍ ମାନେ ଯେନ୍ ଲାଗିଛେ କାନ୍ଥିନ, ସେ ସବୁ ପୁଛାପୁଛି କରିଦେସି। ଟିକେ ସଫା ସଫା ଲାଗ୍ସି ପୁଛାପୁଛି ଟିକେ କରିଦେଲେ। ତାପରେ ମୁଇଁ ଇନ ମୋର୍ ଗୁରୁବାର ଦିନର୍ ଭିଡିଓଟା ଇନ ଇଏ କରିଦେମି, ତାପରେ ଶୁକ୍ରବାର ଦିନର୍ ଭିଡିଓ ଆପଣମାନଙ୍କୁ ଦେଖାମି। ହ୍ୟାଲୋ ଫ୍ରେଣ୍ଡସ୍, ଓମ୍ ସାଇରାମ୍। ତ ଆଏଜ୍ ତ ଶୁକ୍ରବାର ଏ। ତ ମୁଇଁ ଏଛେନ୍ ରାନ୍ଧୁଛେଁ, ଇଟା ହେଇଗଲାନ, 11 ଉପର୍ ହେଇଗଲାନ। ଇହାଦେ ମୁଇଁ ରାନ୍ଧୁଛେଁ କୁବି ତରକାରୀ, ବନ୍ଧା କୁବି ତରକାରୀ ରାନ୍ଧୁଛେଁ। ତ ମୁଇଁ ଇଟା ମସଲା ଭାଜୁଛେଁ। ଦେଖୁନ୍, ଇଟା ମସଲା ମୁଇଁ ଭାଜୁଛେଁ, ଇଟା ଜିରା, ପିଆଜ୍, ଅଦା, ଲେସୁନ୍, ଇଟା ଦେଇକରି ପିସି ଦେଇଥିଲି। ତାପରେ ଇଟା ଭାଜୁଛେଁ। ଆଉ ମୁଇଁ ଏନ୍ତା ରାନ୍ଧସି, ଅଲଗା ଦିନେ କୁବି ସବୁ ସିଝେଇ ଦେସି ଯେ, ଆଜ୍ ସନ୍ତୁଲି ଦେଇଛେଁ। ଦେଖୁନ୍, ଇଟାକେ ମୁଇଁ ତେଲ୍, ଜିରା, ପିଆଜ୍ ଦେଇକରି କୁବିକେ ଟିକେ ସନ୍ତୁଲି ଦେଇଛେଁ। ଏଇଟା ସନ୍ତୁଲି ଗଲା, ଇନ ଫେର୍ ମୁଇଁ ମଟର୍ ଚନା ଲଗାମି। ଦେଖୁନ୍, ଏନ ଫେର୍ ମଟର୍ ଚନା ଲଗାମି। ମଟର୍ ଚନା ଆଗରୁ ମୁଇଁ ସିଝେଇ ଦେଇଥିଲି। ହେ ସାଙ୍ଗେ ଦେଲେ ତ ଭଲ୍ କରି ନାଇଁ ସିଝେ ବୋଲି ହେଥିଲାଗି ଆଗରୁ ମୁଇଁ ସିଝେଇ ଦେଇଥିଲି। ତ ଏଇଟା ବନ୍ଧାକୋବି ତରକାରୀ ରାନ୍ଧମି। ତାପରେ ଭାଜି ଶାଗ୍ ଆନିଥିଲି ଘିନି କରି, ସେଟାକେ ରାନ୍ଧମି। ଆଉ ହେଟା ମୁଇଁ ରାନ୍ଧି ଦେସି ପହେଲା, ଏଛେନ୍ 11 ଉପର୍ ହେଇଗଲାନ, ରାନ୍ଧି ଦେସି। ତାର୍ ପଛେ ଆଉ କାଣା କିଛି କର୍ମି। ତ ମୋର୍ ମସଲାଟା ଏଟା ଭାଜି ଗଲାନ, ଏଟା ପାତଲଘଣ୍ଟା ଦେବି। ତ ପାତଲଘଣ୍ଟା ଦେଲି ବେଲେ ସେନ ଟିକେ ନୁନ୍ ଦେମି। ସେ ଯେନ୍ କୁବି ସନ୍ତଲା ବେଲେ ତ ନୁନ୍ ଦେଇଛେଁ, ହେଲେ ବି ଟିକେ ନୁନ୍ ଇନ ଦେଇ ଦଉଛେଁ, କାରଣ ପାତଲଘଣ୍ଟା ଟିକେ ଜଲ୍ଦି ବିଲି ଯିବା। ତ ଏଛେନ୍ ବି ତ ପାତଲଘଣ୍ଟା ହେଇ ରେଟ୍ ଅଛେ ନ, 40-50 ଟଙ୍କା ବେଲେ ଏଟା ଆଏଜ୍। ତ ପାତଲଘଣ୍ଟା ହେଇ ରେଟ୍ ଅଛେ ନ, 40-50। ତ ଆଏଜ୍ ବଜାର୍ ଥିଲା ବେଲେ ଏଟା ଘିନିକରି ଆନିଥିଲେ। ତାପରେ ମୁଇଁ ଇ ତରକାରୀଟା ହେଲେ ତାପରେ ଶାଗ୍ଟା ରାନ୍ଧ୍ମି। ତାପରେ ଆଉ କାଣା କାଣା ହେବା, ତାର୍ ଭିଡିଓ ଆପଣମାନଙ୍କୁ ଦେଖାମି। ତ ଦେଖୁନ୍, ଇଟା ଉପର୍ ବେଲା ହେଇଗଲାନ, 5 ବାଜଲାନ। ତ ମୁଇଁ ଇଟା ଝାଡୁ ଝୁଡା କରିଦଉଛେଁ ଘର୍ ଟିକେ। ଆଉ ଆଏଜ୍ ଟିକେ ଆମର୍ ଖାନା ପିନା ଟିକେ ଲେଟ୍ ହେଇଗଲା, 3 ବାଜିଗଲା ସବୁ ଖାନା ପିନା କରିକିନା ମାଞ୍ଜୁ ମାଞ୍ଜୁ। ତ ଆଏଜ୍ ଟିକେ ମୁଇଁ ଡେରି ନ ଟିକେ ଉଠଲି, 4:30 ଉପରକେ ଉଠଲି। ଏଟା ସନ୍ଧ୍ୟା ବେଲା ଝାଡୁ ଝୁଡା କରିଦଉଛେଁ ମୁଇଁ। ତାପରେ ରନ୍ଧାବଢ଼ା ଷ୍ଟାର୍ଟ କରମି। ଆଉ ସବୁଆଡ଼େ ଝାଡୁ ଝୁଡା ମାରି ଦେସି। ତାପରେ ଚାହା ବି ମୁଇଁ ଏନ୍ତା ଉଠୁନ୍ ସେ ଟିକେ ଚାହା ବନେଇକରି ପିଇସି। ଚାହା ବନେଇ ବୁନା କରି ପିଇ ସାଇଲିନ। ତାପରେ ଆଉ ବାକି କାଣା ଦେଖାମି। ତାପରେ ଦେଖୁନ୍ ତ, ମୋର୍ ରନ୍ଧାବଢ଼ାଟା ସରିଗଲା। ମୁଇଁ କାଣା ରାନ୍ଧ୍ଲି, ଦାଏଲ୍ ଆଉ ବିମ୍ ଆଲୁ ଭାଜି ଦେଇଛେଁ। ତାପରେ ମୁଇଁ ଯେନ୍ କପଡ଼ା ମାନେ ଯେନ୍ ଶୁଖେଇଥିଲି, ଯେନ୍ କାଚିଥିଲି ଆଏଜକା, ସେଟାକେ ଏଛେନ୍ ମୁଇଁ ସବୁ ରନ୍ଧାବଢ଼ା ସାରିଲେ ଯେ ମୁଇଁ ଏକା ଆରାମସେ ମୁଇଁ ଚଉଁସି। ତ ଏଟା ମୁଇଁ କପଡ଼ା ମାନେ ସବୁ ଚଉଁତି ଚଉଁତି ରଖି ଦଉଛେଁ। ଆଉ ହେଇଥିବାନ ହେନ୍ତେ 7:30 ଉପର୍ ହେଇଯାଇଥିବାନ। ତ ଏଟା ମୁଇଁ ସବୁ କପଡ଼ା ମାନକେ ରଖିଦେସି। ତାପରେ ଆଉ କାଣା ଦେଖାମି? ରନ୍ଧାବଢ଼ା ତ ଏନ୍ତି ଦାଏଲ୍ ଆଉ ବିମ୍ ଆଲୁ ଭାଜିଛେଁ। ଆଉ ଆମେ ସମସ୍ତେ ରୁଟି ନାଇଁ ଖାଉଁ, ଅଧା ଭାତ୍ ଖାଏବେ, ଅଧା ରୁଟି। ତ ରୁଟି ଫେର୍ ବନାମି, ଅଟା ଉଟି ନୁହେଁ, ଚିଟକିମି। ତାପରେ ଦେଖୁନ୍, ଆଏଜ୍ ଯେନ୍ ଖରା କଲା ନାଇଁ କେଁ, କେତେଟେ ମୋର୍ କପଡ଼ା ଲତା ମୁଇଁ କାଚି ଦେଇଥିଲି। ଆଉ ଯେନ୍ ବାକି ଥିଲା ଉଦା ଉଦା, ସେଟା ମାନେ ଫେର୍ ଶୁଖେଇ ଦେଇଥିଲି। ତ ସବୁ ମୋର୍ କପଡ଼ା ଆଏଜ୍ ପୁରା ଶୁଖିଗଲା। ତ ଦେଖୁନ୍, ଆମର୍ ଇଟା ଘରେ ଇଟା ଇ ସୋଫାରେ ମୁଇଁ ସବୁବେଲେ କପଡ଼ା ରଖିଦେସି ଆଉ ଚଉଁସି ଏନ୍ତା ଠିଆଡ଼ି କରି। ଆଉ ତଲ୍ଟା ଆମର୍ ଥଣ୍ଡା ଲାଗୁଛେ, ତ ମୁଇଁ ଇଟା କାର୍ପେଟ୍ ପକେଇ ଦେଇଛେଁ। ଆଉ ପ୍ଲେଟ୍ ଘର୍ କିନି ବହୁତ୍ ଥଣ୍ଡା ଲାଗ୍ସି। ତ ଗାଇସ୍, ଇଟା ହଉଛେ 8:30 ଉପର୍ ହେଇଗଲାନ। ଆଉ ମୋର୍ ସବୁ କାମ୍ ଧାମ୍ ସାଇଲିନ। ଆଉ ଟିକେ ମୁଇଁ ଏତ୍କି ବେଲେ ବସା ଉଠା କରସି, ଟିକେ ରେଷ୍ଟ ଟିକେ କରସି। ତ ଛୁଆମାନେ ଫେର୍ ଏନ୍ତା ମ୍ୟାଗି ଖାଏମୁ କହିଲେ, ତାକର୍ ଲାଗି ମୁଇଁ ବନେଇଦେଲି। ଦୁଇ ଛୁଆ ମୋର୍ ମ୍ୟାଗି ଖାଇଦେଲେ। ଆଉ ସେମାନେ ଡେରିରେ ଭାତ୍ ଖାଏବେ, ଭାତ୍ ନାଇଁ, ରୁଟି ଖାଏବେ। ଆଉ ସବୁଦିନ ଏଥର ଯେନ୍ ଥଣ୍ଡା ହେଲା, ରୁଟି ଖାଉଛନ୍। ଆଉ ମୁଇଁ ଭାତ୍ ଖାଏସି, ମତେ ରୁଟି ପସନ୍ଦ ନାଇଁ। ତ ମୋର୍ ଭିଡିଓ ଆପଣମାନେ ଦେଖିଲେ, କେନ୍ତା ଲାଗଲା? ଭଲ୍ ଲାଗଲେ ଲାଇକ୍ କରିଦେବେ। ତ ନୂଆ ବରଷରେ ଆପଣମାନଙ୍କର ସାଙ୍ଗେ ଦେଖା ହେମା। ତ ରହିଲି, ବାଏ।